ଏ ହେ, ଗଲା ରେ ଗଲା, ସବୁ ଗଲା, ସବୁ ଗଲା ରେ। ଲଗା ଲଗି ନାଇଁ କର, ମୁଇଁ ମୋର୍ ମୁହେଁ ଯାତନା ବି। Hey guys, good morning, welcome to my new vlog. ଆଉ ଆଜିର୍ କା ଫେର୍ ଅଛୁଁ ଖେତେ, ଆଉ ଆଜକା ଆଇଛୁଁ ମୋର୍ ମା ସାଙ୍ଗେ ଦେଖ। ତ ଇଆଡ଼େ ମୋର୍ ମା କାଟବାଟା ମୂଲ୍ କଲାନ, ଆଉ ମୁଇଁ ଯିମି। ହେଟା ଦେଖ, ହେଟା ହଉଛେ ମୁଣ୍ଡା ମକରଡୁଲି, ଆଉ ସେଟା ହଉଛେ ଆମର୍ ଜୁନ୍ହା ପୁଟଲବାର, ଆଉ ନୂଆ ପୁଟଲବାର ତ ତଲା ରହିଗଲାନ। ତ ଆଇଛୁଁ କାଟବାର୍ ଲାଗି, ତ ମୁଇଁ ବି କାଟମି ଇହାନି ବଲେ ତ। କାଣା ଖର୍ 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 କରସି ରେ, ସାପ୍ ଖୁଟି ଆମର୍ ଡର୍ ଲାଗ୍ସି। ଦେଖ, ଏଟା କେତେ ରୁଇ ଅଛେ ଆମର୍ ଖେତେ କିନି, ହେଟା ସବୁ ଗୁଟା କାଟମୁ ଇହାନି। କଟା ହେଇଛେ କିନି, ବେଲେ ହେଥିର୍ ଲାଗି ଏଟା ସବୁ ସେଟା ମାନେ ହଉଛେ। ଟିକେ ଟିକେ ସେନ୍ତା କାଟିତା। ତ ମୋର୍ ମା ଲାଗିଗଲା ନା କାଟବାର୍ ଲାଗି, ତାପରେ ସେ ଆଡ଼େ ଘିଚିଲା ଯାକିର୍ ଗୋ। ଯେ ଆଉ ଟିକେ ସେନ୍ତା କାଟତେ ବୋଲେ କାଁ ହେତା? ହେରାକେ ଖୁଣ୍ଟା କାଟି ନେତୁ ଯେ କାଟ ବି ଲେତା। ମୁଇଁ ଏନ୍ତା କାଟି ନେଇ ଯାଏନା। ଏଇଟା ଏନେ ଫାଇନାଲି ସାଙ୍ଗମାନେ କାଟି ନେଲେ। ଦେଖ, ଏତ୍କି ବାହାରଲା ଏଟା। ଇଆଡ଼େ କାଠ ତାରଟା ବାହାରିଛେ ଏତ୍କି, ମାନେ ତାର ଖୁଣ୍ଟଲି ମାନେ ବାହାରିଛେ ଏତ୍କି। ଆଉ ଇଆଡ଼େ ଏତ୍କି, ଆଉ ମାହାରେ ପଡ଼ିନ ସେ ଆଡ଼କେ ଆଗ୍କେ। ତ ଯୋଉ ଯିମା ଆଗ୍କେ। ପୁରା ଥାଲେ ଯାଏସି, ସଁ ସଁ ହେବାରେ ପଡ଼୍ସି ଡୁଲି। ଦେଖ, ପାଏନ୍ ଚପା ହେଇଗଲାନ। ଯେନ୍ଟା କି କଦାବାର୍ ଲାଗି ଏତ୍କର୍ ପହ୍ଲା ପହଲି ରୁଆ ହେବା କିନି। ଖରା ଆଜ୍ଞା ଯେ ପୁରା ଚଡ଼ଚଡ଼େ ନଉଛନ୍। ଦେଖ, ପୁରା ଖରା କେନ୍ତା କରଛେ ଯେ। ରାସ୍ତାଘାଟ କିଛି ନି। ମୋର୍ ମା ଦେଖ, କେନ୍ ଭିତରେ ଅଛେ ସେ ଦେଖ। ହାଁ? ହେଟା କାଁ କହ? ଏଟା କିନି ଆମର୍ ଖେତ୍ର କିନି ତରା ତରା ମାନେ ଯେନ୍ଟା କି ଅଛେ ବୋଲେ ତ, ବୋଲେ ଏନ୍ତା ଟିକେ ବାରି କଣ୍ଟା ଅଛି ହେଟା। ଦେଖ, ଏଟା କଣ୍ଟା ଗଛ ମାରି ନଉଛେ, ଆଁ? ଭଟା ବାଘ କି ହେ ତରା ରଖିବନ ହେନ ଆଉ ନା ନାଇଁ, ହେଟା ମାନେ ଥିଲା ଆଗୁ କାଟି ନେଲେ ନ। ସରି, କଲା ଖୁର୍ଲି ଥିଲା ଯେନେ। ଓଟା ମାନେ ନା ନକେ ଧାତୁ କେନ୍ତା କଲୁ ଏଟା? ସବୁ ସେ ସୋର ଲୋକ। ତ ସାଙ୍ଗମାନେ ଦେଖ, ଦେହି ମା କେନ୍ତା ଘିଚି ଘିଚି ଆନୁଛେ ଯେ, ମୋର୍ ମା ପଛଆଡ଼େ ଅଛେ, ମୁଇଁ ଆଗଆଡ଼େ ଅଛେ। ଆଉ ମୋର୍ ଚେହେରାର ଅବସ୍ଥା ଦେଖ, ପୁରା ପାଏନ୍ ଫାଟିଗଲା ନ। ଆରେ। ବନିଆନ୍ ଧରିଆ ପଡ଼ିଗଲା ଯେ। କେତେ ଦେଖ ଏଟା, ଏଟା କି ଗଦିଟା ହେଲାନ ଏଟା, ଏଟା ଦୁଇଟା। ପୁରା ଅଥା ହେଇଯିବ। ଚପଲ ହିଟିଗଲା, ଛିଣ୍ଡିଗଲା। ଅଲଗା ଅଲଗାଟା ପଟେ ପଟେ ପିନ୍ଧିଛେ ମୋର୍ ମା। ଇଟା ଦେଖ ସାଙ୍ଗମାନେ, ଯେନ୍ଟା କି ଆମେ ରୁଇ ରୁଆ ସବୁ କାଟିକରି ପଲେଇ ଆଇଲୁ କି, ଇହାଦେ ଲଗେଇଛୁଁ ଦାଁ ହେଟା। ତରା, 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 ତରା। ପୁଟଲ ବାର ତରା, ତରା, ସବୁ ଏଟା ପୁଡ଼ାବାର ଅଛେ, ତରା, ତରା। ତ ସେଥିର୍ ଲାଗି ବୋଲିକିରି ଦୁଇଟା ହେଟା ଫେର୍ ବନା ହେଇଛେ, ଯେନ୍ଟା କି ମାନେ କି ଯେହେତିଆ ପଲେଇ ଗଲେ ହେଟା ଲିଭାମୁ। କେନ୍ତା ସଡ୍ଡା ବନା ହେଇଛେ ଦେଖ। ଯଦି ଇଆଡ଼୍ ସିଆଡ଼୍ ଗଲା ବେଲେ ସବୁ ହେଟାକେ ଲିଭା ହେବା। ହେନ ଡାଲ୍ ଅଛେ ଗୋ ମା, ଆନବୁ ଆଏଲା ବେଲେ। ଡାଲ୍ ଆନିଥିବୁ ପାକ୍କି। ଆ ଦେ। ହେନ ଅଛେ। ତ ମୋର୍ ମା କହୁଥିଲା ବାସି, ତ ଟାଇମ୍ ହେଇଗଲାନ 11:30 ପାଖ୍କେ। ଆଉ ପାଏନ୍ ବଲା ଆମର୍ କେଭେ ନା ସରବାର୍, କେଭେ ସରବା ଯେ କି ଜାନେ। ସରି ସାରିଲେ ଯାଇକିରି ଏଟା କେଞ୍ଚା କୁଡ଼ା ହେବା, ତାପରେ ପୁଟଲ୍ ବେର୍। ଆଉ ଏଟା ସାରିଲା କିନି ପଲାମୁ ବିଲ୍ ଘରକେ ଆମେ ତାପରେ। ହାଁ? ମୁଇଁ ତ କାଲ୍ ଫୁଲ୍ ପାଏନ୍ ଆନିଥିଲି, ପୁରା ସର୍ ହେଇଥିଲା। ବାସ୍ ଟିକେ ଅଛେ ହେଲେ। ତ ମୋର୍ ମା ଧରିକିରି ଆଏଲାନ ଡାଲ୍, ଡାଲ୍ ତ ଏଟା ଲିଭାମୁ। ଯଦି ଅଲଗା ଆଡ଼କେ ସେ ମୁଣେ ଗୁଟେ ଲଛେ ନେମି କେଁ? ତୁଇ ସେ ମୁଣେ ଥିବୁ ନାଇଁ ହେତା। ଆଉ ମୁଇଁ ହେ ମୁଣେ ଥିମି। ତ ମୋର୍ ମା ଗଲାନ ସେ ମୁଡ଼କେ ଯିବା, ଆଉ ମୁଇଁ ହେ ମୁଣେ ଥିମି। ବେଲେ କିନି ଯାବତୀୟ ଇହାଁ ତ ଆଡ଼େ କିଛି ନାନୁ ହେବାଟା କେନ୍ ନେ। ତ ଜଲ୍ଦି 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 ହେଲେ ଛୁଁ। ଓ ମାଇ, କେନ୍ତା ଜଲୁଛେ ଦେଖ। ଯେତ୍କି ପବନ ମାରବା, ଏତ୍କି ଜଲବା ଏକା। ପୁରା ଧୂଆଁ, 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 ଧୂଆଁ। ସେ ଆରଟା ଧରଲା ଗୋ। ବାହେ, ଆର୍ କେ ଦେଖବ ଯଦି ଲାଗି ରହା ବସଲା ଡାକବ। ଭୂମିକମ୍ପ ହେଇଗଲା ରେ। ଇଏ ହେ। ଦାଁ ତ ଲାଗି ସାରିଲା, ଦାଁ ଲାଗି ସାରିଲା କି ଦେଖ, ଆମେ କାଁ କରୁଛି, କାଠ କିନି ଏଟା, କାଠ ଖଣ୍ଡେ ଖଣ୍ଡେ ଯେନ୍ ଅଛେ କିନି ଖୁଟା ମୁକୁ, ଏଟା ପୁଡ଼ାବାର୍ ଲାଗି ଏଟା ପାଏନ୍ ମାନେ ଆନଲୁ ନା। ଉପରେ ଦିନେ ତ କଞ୍ଚା ଅଛି କହିଥିଲେ ନା ପୁଡ଼ବା। କଞ୍ଚା ଅଛି କିନି। ସବୁ ଏରିଆ ପୁଡ଼ବା କେ ବୋଲୁଛନ୍, ବଡ଼ ଝୁଡ଼କୁ ଯେନ୍ ହେଇଛେ ନା ପୁଡ଼ଲା, ଖାଲି ବାର୍ତରା ତରା ପୁଡ଼ିଛେ ଆମର୍। ଚଲବା। ବାର୍ତରା ସେ ହେରା ତଥାପି କେତେ ଲଟା ଅଛି। ହେ, ଦେଲା ଯାକେ ଟିକେ। କଞ୍ଚାଟା ବି ପୁଡ଼ି ଯାସି ନା ପୁଡ଼ଲା ପୁରା। ଦେଖ କେତେ ସେ ପୁଟଲ ବାର ତରୁଁ ଅଛେ ଲଟା ମାନେ। ପଲେଇ ଆଇଲି ନା ଘରକେ, ହେଲେ କିନି ମୋର୍ ଗନିଆର ଗାଲି ଶୁନିକରି ମୋର୍ ମୁଡ୍ ପୁରା ହେଇଗଲାନ ଟେନସନ୍। ଲଗା ଲଗି ନାଇଁ କର, ମୁଇଁ ମୋର୍ ମୁହେଁ ଯାତନା ବି। ତ ଦେଖ, ରାନ୍ଧି ନାଇଁ ସାରବାରେ, ମୁଇଁ ଖେତୁ ପଲେଇ ଆଇଲି ନ କି ମୁଇଁ ବେଲି, ଯେତେବେଲେ ରାନ୍ଧସ, ମାନେ ଏ ବଡ଼ ଚୁଲି ରାନ୍ଧସ, ଫେର୍ ଛୋଟ ଚୁଲି ରାନ୍ଧସ, ଦୁଇ ରାନ୍ଧସ, ବୋଲେ ହେତୁ ଭାତ ବସାତେ ହେତୁ ତୁନ୍ ରାନ୍ଧଲେ ଜଲ୍ଦି ଜଲ୍ଦି ସରତା ହିଁ ନାଇଁ। ସେତୁ ଭାତ ହେଇ ସାରବା, ତାପରେ ହେଟାକେ ଜାଲିବି। ଘରେ କାଁ କବାର୍ କରସନ୍ ଯେ ତ କିହେ କାଁ କବାର୍ କଥା ନା କହେବା ମୁଇଁ। ମାନେ ହେତୁ ଭାତ ରାନ୍ଧସ ବୋଲେ ହେ ଚୁଏଲ୍ କାଁ ନାଇଁ ଜାଲ? ତାପରେ ହେତୁ ଭାତ ହେଇ ସାରସି, ତାପରେ ହେ ଚୁଏଲ୍ କେ ଜାଲସ କାଁ? ଘରେ କାଁ କାଁ କଥା ଦେଖ, ତାକର୍ ସାଥ କିହେ ନା ଦେବା, କାଁ କରବ କହ? ଭୁଲ କରବେ ତାମାନେ। ହଁ, ଇଟା ଦେଖ ହୋ, ମୋର୍ ମା କେନ୍ତା କାଟୁଛେ ଯେ, ମାନେ କିନି ଏନ୍ତା ବତରେ ବସେଇକରି କାଟୁଛେ ଯେ ଭାବୁଥିବ ଯେ ଇଟା କାଣା ବୋଲିକରି। ଯେନ୍ ମାନେ ଜାନିଛ ତ ଜାନିଯିବନ ଯେ ଇଟା କାଣା ଏ ଯେ। ଇଟା ହଉଛେ କଖାରୁ, ଯେନ୍ଟା କି ଆମର୍ ଦୁର୍ଗା ମା ପାଖେ ବେଲେ ବଲି ଲାଗ୍ସି। ତ ଆଜକା ଏଟା କି ଆମେ ବନାମା ବରି, ମାନେ କିନି କେଲକେ ବନାମା ହୋ। ତ ଆଜକା ମୋର୍ ମା ପୁରା କାଟି କୁଟା କରି ଚୁପି ଚୁପା କରି ଇହାନି ରଖିନେବା। ଆଉ ଆମର୍ ବାବୁକେ ଦେଖ ନ, କେନ୍ତା ବସିକରି ମହାରାଜା ଏନ୍ତା ଦେଖୁଛେ, ମୋର୍ ମାମା କାଟୁଛେ ବୋଲଛେ, ଦେଖୁଛେ ଏଟା। ତ ଏଟା ମୋର୍ ମା ଇହାନି କାଟି କୁଟା ନେବା, ଆଉ ଏଟାକେ ଚୁପି ଚୁପା କୁଚି କୁଚା କରିକିନି ସବୁକେ ଚେପଟେ ଚୁପଟା କରି ରଖିନି ଦେଲା, ସକାଲ ପହେଲେ ବନାମା ବରି। ଆଉ ବରି ବନାଲା ଭିଡିଓ ତ କେଲକେ ଆସବା, ରଖି ନେଇଯାଏ। ତ କେଲକେ ଆସବା କେନ୍ ହିସାବରେ ପକା ହେସି ବରି, ଯେନ୍ଟା କି କଖାରୁ ଦିଆ ବରି, ସେଟା ବି ଦେଖବାର୍ କେ ଆପଣମାନେ ପାଇବେ କେଲକେ। ତ ଭଲ୍ ଲାଗୁଥିଲା କିନି ଲାଇକ୍ ଟେ କରବେ, ସେୟାର ଟେ କରବେ ଆଉ ଚ୍ୟାନେଲ୍ କେ ଟିକେ ସବସ୍କ୍ରାଇବ୍ କରିନେବେ। ତାପରେ ଏଟା ପୁରା ବେଲ୍ ବୁଡ଼ି ଯାଇଥିଲା ନ ହୋ, ମୋର୍ ମା ଦେଖିପାରୁଥିବେ ଆମର ଯେନ୍ କଡିରେ ତା ଆଲୁ କଟା ଜାଣା ବୋଲି ପାର ବଲ ତ, ଜାଣା ଜାଣା ତୁମର ମୁହେଁ ଆଉଛେ ଜାଣା କହେବ, ଏଟାକେ ପୁରା ଖୁରକୁରି, କୁରକୁରି, କୁରକୁରି, କୁରକୁରି ଖୁରି ନଉଛେ। ତାପରେ ନେଇକରି ଗୁଟେ ସିଲା ହେଟାକେ ଚେପେଇ ନେବା। ଆଜକିନି ଭଏସ ଓଭର ଦେଲା ବେଲେ ମୋର୍ ମୁହେଁ କାଣା ଢୁକିଥିଲା ଯେ କି ଜାନିଛି, ଏନ୍ତା କଥା ମାନେ ମୋର୍ ମୁହେଁ ବାହାରୁଥିଲା ଯେ ନା କହନ, ମତେ ଭଏସ ଓଭର ଦେବାର୍ କେ ମନ୍ ନା ଲାଗୁତେ, ଖାଣ୍ଟି ସମ୍ବଲପୁରୀ। ହସୁଛି ତ। ହସା ଲାଗୁଛେ, ହସା ଲାଗୁଛେ, ହେଁ? ଏନ୍ତା କଲେ ହସା ଲାଗ୍ସି।